ଗଲେ ତ। କାମ କରବାର ବେଲେ ନାଇଁ ନା, ପଗଡ଼ି ଚାଲ୍ ଯିମା, ଚାଲ୍। ଏଡ କିଟ। ଦେଖ ରେ, ହିଟି ଇଟା ଗଲା ନା, କେନ୍ତା କରୁ? ଶଲା ମକେ କୁଦା କୁଦେ ଦି ମରି ଯିବାର ବେଲେ। ଏବେ ବୋତଲେ ପିଛେ ନିଶା। ସରିକେ ପଛ ବାଟେ ହେଇଛେ, ଘିଚି ଦଉଛେ, ଆରୁ ଘିଚି ହେଲା ବଲସି। କେନେ ଗଲା ସେ କାଏଁଟା, କେନେ ଗଲା? ଆରେ, କାଲିଆ ମିନିସ୍। ଉତର ଲାଗ, ଦେଖୁଥିସି ବଡ଼ ଢୁଟମା। ହେ, ମୁଇଁ ତ ଢୁଟମା। ମଦ ଖାଇବାକେ ହେଲେ। ଓଏ ରେ ଖଡ଼ଖଡ଼ି। ଶୁନୁଛ କେଁ ହୋ, ମୋର୍ ପ୍ରାଣେଶ୍ୱର କେସଲା ବୁଢ଼ା। ତୋକେ ସାଇଜ୍ କର, ନାଇଁ ଦେଖ। ସାଇଜ୍ କରବା ଯେ, ହେଟା ଦେଖୁଥ ତୋର୍ ଦାଦିକେ। ଚିପି ଚୁପା କା କା ଶୁନଲା ତ ବୁଢ଼ୀକେ ଦେଖନୁ, ଏଡ଼କି ବଟା ଧରେ ଦେଇଛେ ଆରୁ। ହେ କୋଥଲିକେ ଟିକେ, ହେଟାକେ ନାଇଁ ଚିପି ପାରବାର। ନାଇଁ, ଇଟା ତ ଟୁଆଲ ବନେଇଛୁ କି ଗାମଛା ବନେଇଛୁ। ଧର। ହେତ୍କି ଖାଇଲା ପିଇଲା ଆରୁ ଦେଖୁନୁ ବଲ ସକତ ନି ନା। ନାଇଁ, ମୁଇଁ ତ ଗୋଟେ ଲୋକ୍ ଖେସି ନା। ଏ ମାଲତୀ, ମାଲତୀ, ହେଟା କାଏଁ କରୁଛୁ କା? ଏ, ବଡ଼ ଭୁଇଁରି। କାଁ ହେଲା? ଛନକନି ଦେଖିଲେ ମାଲତୀ, ମାଲତୀ ଆସ ଯେ। ଇ ବାଟେ, ଇ ବାଟେ। ଏ ଲୁଙ୍ଗି ନେଲେ ମକେ ଗଁଟେଇ ଥି ତ ଏ। ତୋକେ ନାଇଁ ଜାନୁ। ହାଁ? ହେ ଦେଖ, ଦେଖ, ଦେଖିଆ। ହେ ମାତ୍ ଦେଖ, ମାତ୍ ଦେଖ। ମାତ୍ ରେ, ସରଫ କରି ଦେମି, ଖଲବଲି ଯାଉଛେ। ହାତେ। ଲାଜ ନି ରେ, କେସଲା ବୁଢ଼ା। ତୋକେ ଲାଜ ଅଛେ? ଇଟା ତ ଇ ସୁନାରୀ ଶିଖୁଆ ଲୋକ୍ ସିଗନ ଶିଖରେ ଚଲ୍, ତୁଇ ବଲଛୁ ବୁଝି ମାତ୍, ଦେଖ ଖା ନା। ତୋକେ ଲାଜ ନି ରେ, ସରଫ କରି ନି ସେ। ଗଲା ତ ଧରବୁ ନେଲେ ଫିସିଲେସି। କଣା ମାରେ ଦିସ। ଗା, ଘିଚ ଗା, ଘିଚ ଗା। ଏନେ ତେନେ ଘିଚ ବେଲେ। ଓଜନ କରୁଛେ, ଘିଚ ଗା। ଆର୍ ଖଣେ, ଆର୍ ଖଣେ, ଆର୍ ଖଣେ। ଏନେ, ଏନେ। ଆର୍ ଖଣେ, ଆର୍ ଖଣେ, ଆର୍ ଖଣେ। ଛାଡ଼ି ଦେ ଗା, ଛାଡ଼ି ଦେ ଗା। ଛାଡ଼ ଗା। ମକେ ସେ ଡୁକ୍ ଡୁକ୍ ଦେଖସି। ଛାଡ଼ ରେ। ଇ ସେ ଦେସି ଗା। ଶଲା ମାଛ ପଡ଼ିଛେ ରେ। ତୁଇ ବୟା କି ମୁଇଁ ବେଇରି? ଛାଡ଼ି ଦେଲେ ତ ପଲେଇବା ନା ରେ ବୁଢ଼ା, ଛାଡ଼ି ଦେ, ଛାଡ଼ି ଦେ ବଲ। ଇ ଭଟାକେ ଆନିନେ ନା ପଲେଇବା। ଭଟାକେ ଆନଲେ ଏଡ଼କି ବଡ଼ ମାଛ ନି ଡୋଗେବା। ହଁ, ଟଣ୍ଟିକେ ମୁରକୁଟି ଦେବି ନା। ହଁ, ପଲେଇବା। ମା, ତୁଇ ଦେଖ, ଦେଖ, କେଡ଼େ ବଡ଼ ମାଛ, 6.5 ଫୁଟ ଅଛେ। ଏ ଝାଡ଼ମୁ ନା କା ତୁଇ ମେଜି ମନୁଷ। ଅଧା ବିକି ଦେମୁ। ସତେ ମା, ବଡ଼ଟା ମାଛ ବୁଢ଼ା। ହଏ। କେନ୍ତା କରି ବେସର ବାଟସି ଏତ୍କି ଯେ ମା? ହେଟା ବେସର ବାଟବୁ ତା। ହଁ? ବିକି ତ ଦେମୁ ନା। ସତେ ବୋଲଛ କେ? ଏ ବୁଢ଼ା, ଆର୍ ବାକି ହଗଲେ ଲାଟା ଖା, ଖେମୁ ଯେ, ଖେମୁ ଯେ, ଖେମୁ ଯେ, ହଗେଇ ନି, ହଗେଇ ନି, ହଗେଇ ନି। ହଗେଇ ନି ଖେଇବୁ ନା ତୁଇ। ନାଇଁ, ମାଛ୍ ଶାଗ୍ ସବୁ ଜିନିଷ୍ ମିଲସି। ତୋକେ ଲାଜ୍ ନି, ମକେ ସରମ୍ ନି। କାଁ ଲାଜ୍ ସରମ୍ ଦେଖୁଛ? ହଗେଇ ନି ଖାଇବା ନା କେ। ବଡ଼ ବେଡ଼ି। ହେ ଦେ। ହଁ? ଇ ମାଛ୍ ଦେଖନୁ କାଦୁରୁ ଲୁଡବୁଡି ଯାଇଛେ। ଏ ମା, ଖଲିଆ କାଦୋ ତ ଲୁଟବୁଟି ଯାଇଛେ ନା। ଯେ ମୁଇଁ ମାଛ୍‌କେ ଧୋଇ ଦେସି। ହଁ, ହଁ, ତମେ ହେ ମାଛ୍‌କେ ଧୁଆ ଧୁଇ କର, ମୁଇଁ ବାଲ୍ଟି ନେ କପଡ଼ା ଲତା ଯୋଗରେସି। ମୁଇଁ ମାଛ୍‌କେ ଧୋଉଛେଁ, ତୁଇ କପଡ଼ା ଲତା ସବକେ ସାଇଜ୍ କର। ହଁ, ହଁ। ହେଲା? ହଁ, ହଁ। ତେନକେ ମାଛ୍‌କେ ବୋଇବି ମୁଇଁ, ତୁଇ କପଡ଼ା ଲତା ଧରବୁ, ଚାଲମୁ ନା। ହଁ, ହଁ। ଠିକ୍ ଅଛି। ଜଲଦି ଜଲଦି ରେ ମା। ମା, ମା ନି ବଲବୁ। ଇଟା ମା ବଲବା ଟାଇମ୍ କେ? ତୋର ଦାଦି ବଲସି। ମା, ମା, ବୁଆ, ବୁଆ। ଏ ବୁଢ଼ା, ମା, ଏଟା କାଁଟା ହୋ ବୁଢ଼ା, ସାପ୍ ସେ କି ପୁଡ଼ା କୋଟଲି? ଆଏ ଝାଡ଼ବୁ ନା, ଝାଡ଼ବୁ ନା। କାଁ ହେଲା? ହେ ମାନେ ପିଲା ଗୋଟେ ପଡ଼ିଛେ। କାଁ ପଡ଼ିଛେ? ମଲା ମାନେ ତ ଖାଇବୁ ନା, ତୁଇ ଖାଇବୁ। ଏ ମା, ମଲା ମାନେ। ହଗା ହେଇନି ଖାଇବୁ ନା। ମୁଇଁ ଯେ ଗା ଦାଁତକେ ଲିସି ମାଛ୍ ଶାଗ୍ ଭାତ୍ ଖେମି ବେଲେ। ତୁଇ ତ ଖାଇବି ନା, ହଗା ହେଇନି ବୋଲସି। ଏ ବୁଢ଼ା। ଦେଖବାର୍ ନାଇଁ ଚାହେଁ ମାନେ ହଗା ହେଇନି ଖାଇବି ନା ବୋଲସି। ଏ ବୁଢ଼ା, ମାଛ୍ ନି ଲାଗଲା ଯେ କେଁ ହେଲା ମନ୍ ଦୁଃଖ କରମୁ? ହେ ମାନେ ଲାଗିଛେ, ମାନେ ମୁସ୍ ବି ଖେମୁ। ହେ, ତୋକେ ଲାଜ୍ ନି, ସରମ୍ ନି। ମାନେ ମୁସ୍ ଖାଇବା ନା କେଁ? ହେ, ଭାଜି ଶାଗ୍ ପୁରା ସଟ୍ ସଟ୍ ଜେସି ରେ ବୁଢ଼ା, ଖେବୁ ଗୁଟେ ଦିନ୍। ତୁଇ ବଡ଼ା ରକମର୍ ଲୋକ୍। କାଁ ହେଲା? ଇଟାକେ ଫିକି ଦଉଁ। ହଁ। ଲୋକ୍ ଇ ସୁନାରୀ ସେକୁଆଁ ଲୋକ୍ ଦେବା ପୁଲିସ୍‌କେ କହି। ଏ ମା, କହିଦେଲା ବେଲେ ନାଇଁ, ନୂଆପଡ଼ା କେ ନେବା ତକ ଭରବା, ହାଫ୍ ପେଟ୍ ଖନ୍ ଲଗେଇବା ଧୋପଟା, ଆର୍ ରାତ୍ ଦିନକେ ଦାଲ୍ ଭାତ୍, ଦାଲ୍ ଭାତ୍ ଦଉଥିବା, ଝାଡୁଥିସୁ ନା। ଦେ, ଫିକି ଦଉଁ, ଫିକି ଦଉଁ। ହଁ, ହଁ। ଏବେ ଲୋକ୍ ବାକ୍ ମାନେ ବୁଟ୍ ଦିଏ, ଏବେ କାର୍ତ୍ତିକ ବୁଟ୍। ହଁ। ହେ ବେଲକେ ଇ ଦୁଇଟା ମାନେକେ ଚିପକି ଦେଲା, ଫିକି ଦିଛେ। ଏବେ ଲୋକ୍ ମାନେ ପେନ୍ ମାନେ ଗାଧି ହେବେ ନା। ଆର୍ କେ ଦେଖୁଛୁ, 4-5 ବାର। ହଁ, ହଁ, ଚାଲ। ଚାଲ, ଫିକି ଦଉଁ। ଫିକା, ଫିକା। ତୋର ଦାଦିକେ ଧରି ତ ଛାଡ଼ ରେ ବୁଢ଼ା, ଛାଡ଼। ଫିକା। ତୋର ପରା ବୟା କିନ୍ ଦୁନିଆ ନେ ଥିଲା ରେ। କାଁ ହେଲା, କାଁ ହେଲା? ଛାଡ଼ ଗା, ଛାଡ଼ ଗା, ଧରିଛୁ, ତୋର ଦାଦିକେ ଧରିଛୁ। ହେଟା ମୋର୍ ଦାଦି। ତୁଇ ତ ଗୋଡ଼ାରେ ଧରିଛୁ। ମୁଇଁ ତ ମୁଡ୍ ଆଡ଼େ ଧରିଛେ। କାଁ ହେଲା, କାଁ ହେଲା? ତୁଇ ଗୋଡ଼ ଆଡ଼େ ଧରିଥିଲୁ, ମୁଇଁ ମୁଡ୍ ଆଡ଼େ ଧରିଥିଲେ। ବୁଢ଼ା କାଁଟା ଯେ ମା, ତାର୍ ଟୋଟି ନେ ଏତ୍କି ପରା ପିନ୍ଧିଛେ। କାଁଟା ପିନ୍ଧିଛେ? କାଁଟା ଯେ ହଲଦିଆ ହଲଦିଆ ପୁରା ଦିଶୁଥିଲା। ମନେ ଖନ୍ ପିଟଲେ ସେ ଯେ ଛାଡ଼ିଦେଲି। ଟୋଟି ନେ ପିନ୍ଧିଛେ? ହଏ। ଥ, ଥ, ମୁଇଁ ଦେଖୁଛେଁ। ଦେଖି ଦେଖ। ଏ ମାଲତୀ। ଓ। ଛୁଚା ସୁନା ପିନ୍ଧିଛେ ନା। ଏ ମା, ସୁନା ବୋଲୁଛ? ତୁଇ ଦେଖ, ତୁଇ ଦେଖିନି, ତୋର ଆଁଖ୍ କେ ଫୁଟିଛେ। ତୁଇ ଦେଖ ରେ, ତୋର ଆଁଖ୍ ଫୁଟିଛେ। ବଡ଼ କାଣି, ଏ କାଣି ଟେକର। ଦେଖ ତୁଇ ନି, ସୁନା ଦେଖ। ଇଟା ସୁନା ନା ରେ, ଭଗବାନ ଆମକେ ଦେଇଛେ। କାର୍ତ୍ତିକ ମାସ ଦିନେ ବୁଆ। ସତ୍ କଥା ନା ରେ ବୁଢ଼ା, ଗୁଟେ କାମ କର ମା। ହେଁ? ହେ ଦେ, ଲୋକ୍ ବାକ୍ ତ ନାଇଁ ଆବାର୍ ତା, ଇ ବଲା ବିଲି, ଏ ସୁନା ମୁନା କେ ସବକେ ଖୋଲ। ସବକେ ଖୋଲମୁ ନି, ଛାଣି ଦେମୁ ବୁଆ। ସବକେ ଖୋଲ ମା, ମକେ ବଡ଼ଟା ହାର ଗୁଟେ ବନେଇ ଦେବ, ପୁନି ଦିନକେ ପିନ୍ଧବି। ହଁ, ତୋର ବୁଆ ଘରେ ଯୌତୁକ ଦେଇଛେ। ଏ, ଆରେ ଦେ, ଡଣି ଗୁଟେ ବନେଇ ଦେବ। ହଏ। କେତେ କାଲି ନକଲିଟାକେ ପିନ୍ଧିଥିବି ମା, ଖବରେ ଦେବି ନା। ହଏ, ଇଟା ତ ତୋର ବୁଆ ଘରେ ଯୌତୁକ ଦେଇଛେ ଯେ ନକଲିଟାକେ ଫିକି ଦେଇ ବନେଟା ବନ ଦେବୁ ବୋଲ। କାଏ ବେଲୋ? ମାଇଝି ମାନେ ସୁନାକେ ବେଲେ ଆଗେ ନା। ନାଇଁ। ହଏ ରେ। ହଏ, ମକେ ରେ ବୋଲ। ଟୁଟମା। ନାଇଁ, ତୋକେ ସେକା ଚୁମା ଦେବି। ହେ କା ତ ସୁନା ଖୋଲବି ଆର୍ ମକେ ଚୁମା ନାଇଁ ଦେବି, କାକେ ଦେବୁ? ବଡ଼ ବେଡ଼ି ମନୁଷକେ କେନ୍ତା କରସୁ? ତୋକେ ଲାଜ ନି ଚୁଆଣକେ ବାଁ କରୁଛୁ। ଏ, ଅନୁତତ ନା ବୁଢ଼ା। ଏ ଦେ, ସୁନା ପାଇଛୁ। ହଁ। ମୁଇଁ ସୁନାକେ ଖୋଲୁଛେଁ। ହଁ, ହଁ। ହଁ? ହଁ। ତୁଇ ଲୋକ୍ ବାକ୍‌କେ ଦେଖ। ହଁ, ହଁ, ମୁଇଁ ଲୋକକେ ଦେଖୁଥିସି। ତମେ ଇ ବେଲା ବେଲି ଜଲଦି ଖୋଲ ଆରେ। ହେ ଦେ। ହଁ। ଲୋକ୍ ଆଇଲେ ହୁଲହୁଲି ଦେବୁ ଯେ ମୁଇଁ ଲୋକ୍ କହୁଛି ବୋଲବୁ। ହଁ, ହଁ। ଏଟା ବୁଡ଼ ଦଉଛେ ବୋଲବା। ହଁ, ହଁ, ଲୋକମାନେ ବି ବୁଡ଼ କରବୁ। ଜାନସି ନା। ହିନ୍ଦୀ ବୋଇଲେ ମୁଇଁ ଭାଗବି ନା, ସୁନାକେ ଧରବି ଭାଗ। କାଲିକା ବୋଲସ ତୁମା। ଓଏ, ଦେଖ ହୁଲୁଲି ଦେବୁ ଲୋକ୍ ଆଇଲେ। ଏ କେସଲା ବୁଢ଼ା, ତୋର ଦାଦି କରୁଛୁ, ଜୁହାର କରୁଛୁ କା? ତୋର ଦାଦିକେ ଦେଖତୁ କି ନେ? ହେ, ଥାଲି କେନ୍ତା ହଉଛେ, ନାଇଁ ଦେଖତୁ କା? ହେ, ଦେଖନୁ, ଦେଖନୁ କେନ୍ତା ହଉଛେ। ଏ, ଦେଖ, ହେଲା ନାଇଁ ଦେଖତୁ, କିରା ହେଲା ଆଖି। ହେ, ଦେଖ, କେନ୍ତା ହଉଛେ। ଏ, ବୁଆ, ମୁଇଁ ଏଟା ଖୋଲବି ନା। ଏ ବୁଢ଼ା, ମା, ଦେଖନୁ, ମାନେ ମରିଗଲା ନା, ପେଟ ଉପରେ ଥାଲି ନାଚୁଛେ। ଉସ୍କୁ ଉଷା, ଉସ୍କୁ ଉଷା ବୋଲଛେ। ଏ, ଶୁନ ଗା, ଶୁନ ଗା। ଦେ, ଦେ, ଶୁଙ୍ଗୁଛେ, ଶୁଙ୍ଗୁଛେ। ଆଜକାଲ ମରିଥିବାରେ ବୁଢ଼ା ନାଇଁ ଗନବାର। ଶୁଙ୍ଗୁଛୁ? ହେ। ଶୁନ ବେଲେ ଶୁଙ୍ଗୁଛେ, ଶୁନ। ହେଁ? ଶୁନ ଗା। ଶୁନବି? ବଡ଼ ଭଇଁରି ଶୁନ। ହଁ, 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 ହଁ। ଏନ୍ତେ ବୋଲତେ କେନ୍ତା? ବଡ଼ ଶୁଙ୍ଗୁଛୁ। ଏ ବୁଢ଼ା, ମା, କାର୍ତ୍ତିକ ମାସ, ମଗଶିର ମାସ ଧାନ ନାଇଁ ସିଝେ ସତ୍ କେଁ? ହଁ। ଧାନ ଉଷେ ସତ୍, ସଁ, ସଁ ନାଇଁ କରସି? ସଁ, ସଁ କରୁଛି। ହେନ୍ତି ସଁ, ସଁ, ସଁ କରୁଛେ ମା। ଆର୍ ତାର୍ ଛାତି ଲଗରେ ବୁଢ଼ା ଧକ୍, ଧକ୍, ହେ, ଧକ୍ କରୁଛେ। ଧର, ଧର, ଧର। କାଁ କରୁଛୁ ଗା? ତୋର ବୁଆକେ ଧୁକ୍। ତୋର ବୁଆକେ ଧୁକ୍। ମୋର୍ ଦେଶୀ ଗାଁ ମଗର। ଦେଖ, ଦେଖ। ଆରେ ବୁଢ଼ା, କାଦ ଭିତରେ ତୋପି ହେଲାଟା ଝାଲ ମୁଲ ଘସରି ଯାଉଛେ। ତୋର ବୁଆକେ ଘସରୁଛେ। ବଡ଼ ବେଡ଼ି ବାଟ ଟାଙ୍ଗି ମରି ଯିବାନି ଜାନା। ହେବା। ଧୁକୁଛେ, ଧୁକୁଛେ। ହଁ। ବାଟ ଟାଙ୍ଗ ମାରି ଜାନା। ମୁଇଁ କେ ଜାନସି କେ। ପିଲାକେ ମୁଇଁ ଛାତିକେ ଚିପିଛେ, ସେ ଧୁକୁଛେ। ମୁଇଁ କେ ବନା ଲାଗବା ବୋଲି କରି ଧୁକି ଦଉଛେ। ବଡ଼ ଭଇଁରି। ମୁଇଁ ମନ୍ତ୍ର ଗୋଟେ ମାରୁଛେ। ଓମ୍ ଆସ୍କୁଟୁ ବାସ୍କୁଟୁ, କୁକୁରା ଗୁ ଲୁଟପୁଟୁ, ଜାଡ଼ ଜାଡ଼ ମହାଜାଡ଼, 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 ବ୍ରହ୍ମା ବିଷ୍ଣୁ ମହେଶ୍ୱର, ମହେଶ୍ୱର, ନ ଛାଡ଼ି ବୋଲେ କାହାର ଆଜ୍ଞା, ରଜକ ବାବୁଙ୍କର କୋଟି କୋଟି ଆଜ୍ଞା। ଯା! ଏ ଦେଖିଆ ରେ। ଏ ଗା ଗୁରା ଚଚରାଟା ନା, ମୁଇଁ କଲିଆଟା ବୋଲଥିଲି ମା। ଏ ବୁଢ଼ା। କାଁ ହେଲା ରେ? ଏ ମା, କିନ୍ ଗାଁଟା ଯେ ପଚରେ ଦେଖସି। ହଁ, ପଚରା, ପଚରା। ପଚରା ରେ ଭଇଁରି। କିନ୍ ଗାଁର କେଡ଼ା ଯେ ମା, ତମର ପରା ତ ଦିଶୁଛେ ନା, ହନୁ ଥୋତନା ପରା। ହଁ, ମୁଇଁ ତ ହନୁ। କା ତମରଟା ବଡ଼ଟା ଏନ୍ତି ହେଇଛେ, ଏନ୍ତି ପେଚକା ହେଇଛେ। ଆମରଟା କେନ୍ତା ସୁନ୍ଦର ହେଇଛେ। ତୋରଟା ସୁନ୍ଦର ହେଇଛେ। ହେଇ! ଦେଖ, ମୋରଟା ଲକ୍ଚିନ୍ ପରା ହେଇଛେ। ଦେ ଶୁନ୍, ଇ ଗଣ୍ଡା ଭଇଲିଟାକେ ବରଗାଁଟା ପଚରା। ହଁ, ହଁ, ପଚରେ ଦେଖସି। ହଏ ଗୋ ଏ ବାବୁ। ଏ ମା, ତମେ କିନ୍ ଗାଁର ଗୋ? ତମର ନାଁ କାଣା? କେନ୍ତା କରି ପେନ୍ ଭିତରକେ ଆସଲ? ମକେ ଟିକେ କହିଦିଅ ରେ ବାପ। ତାହେଲେ ଶୁଣ ମୋ ଦୁଃଖର କାହାଣୀ। ହଁ ବାପ। ଶୁଣ ଗୋ ଜନନୀ। କାଏ ବସି ଗା ଇକଡ଼ା? ଏ ବୁଢ଼ା, କାଏ ବଲୁଛେ? ଜନି, କୁମଡ଼ା, ଆଲୁ, ବେଗନ, ବେଦରା ବଚେ ମୁଇଁ ଜାନସି କେ ବୁଝି। ତୁଇ ତ ଭଇଁରିଟା, କାଏଁଟା ଜାନୁ? ତୋକେ ପିଲା ଟୁକି ହେଲେ ତ ଶୁଣ ଗୋ ଜନନୀ ବେଲା କାଁଟା କେନ୍ତି ବଲସ ଯେ? ତୁଇ ଜାନସୁ ତା? ତୋକେ ପିଲା ଟୁକି ହେଲେ ତ ଜାନବୁ। ବୁଢ଼ୀ ହେଲି ନା, ପିଲା ଟୁକି ଫୁଟେବି ତା? ଏ କାଁଟା ବୁଝେ, ଜନି ବଲସି। କାଁଖେର ବଲ। ତୋକେ ଲାଜ ନି? ଜନନୀ ବଲଛେ। ବଡ଼ ବେଡ଼ି ଜନନୀ ବଲଛେ, ତୋକେ ମା ବଲଛେ। ମା ବଲୁଛ? ହଁ। ହେନ୍ତାଲେ କୁହ ତାନେ ଗୋ ବାପ।